ନମସ୍କାର, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। ଆଜିର ଫ୍ରେଶ୍ ଭିଡ଼ିଓରେ ସମସ୍ତଙ୍କୁ ୱେଲକମ୍ ସାଙ୍ଗମାନେ। ଆଶା କରୁଛେ ଆପଣମାନେ ଭଲରେ ଥିବେ, ମୁଇଁ ବହୁତ ବଢ଼ିଆ ଅଛେ। ଆଉ କାଲି ଟିକେ ବର୍ଷା ହେଇଥିଲା ସାଙ୍ଗମାନେ, ଆଜି ଦେଖନ୍ ଟିକେ କେତେ ଖରା ହଉଛି। ଆଜି ଟିକେ ଲେଟ୍ରେ ଭିଡ଼ିଓ ବନଉଛେ, ଆକ୍ଚୁଆଲି ବହୁତ ସାରା କାମ ଥିଲା ସେ ଲାଗି। ଦେଖିପାରୁଥିବେ ମୋର ପଛଆଡ଼େ କେତେ ସାରା କପଡ଼ା ଧୋଇକି ଶୁଖେଇଛେ, ଦେଖ କେତେ ଖରା। ଆରେ ତଲେ ଗୋଟେ କାମ କରୁଛନ୍ ସାଙ୍ଗମାନେ, ଦେଖ, ପୁରା ଶୁଇବା ଲାଗି ଟିକେ ବି ଦିନରେ ନି ଦେବା। ଘର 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 ମସିନ୍ ଚଲଉଛନ୍, କାଣା କରୁଛନ୍ ବୋଧେ ସେ ଲାଗି। ଆଉ ଚାଲନ୍ ଦେଖାବି, ମୋର୍ ଲାଡ଼ ବାବା କେନ୍ତା କାନ୍ଦୁଛି। କି ହେଲା ସୋନା ବାବା? କାନ୍ଦୁଛ? Very good. କାନ୍ଦବାର୍ ପଡ଼ବା ନା, ନାଇଁ କାନ୍ଦଲେ କେନ୍ତା ହେବା କେ? ଦେଖ, କାନ୍ଦୁଛନ୍ କେ? ମାମା ତମକେ ଧରି କରି ଥିବେ ବୋଲେ କେନ୍ତା କାମ କରବେ? ସେ ଖାଲି ମୋକେ ଦେଖଲା ପରେ, ମୋର୍ ଆବାଜ ଶୁଣବା ସାଙ୍ଗମାନେ, ତ ଧରବା ନା ବୋଲିକରି ଖାଲି କାନ୍ଦୁଛି ନା। ଆଉ ଆଜି ତ ସକାଲରୁ ଶୁଇଲାର ବି ନେନେ ମାମା, ଶୁଇଲା ନି ତମେ। ବାବା ରାନ୍ଧବି କେଁ, ତମେ ଖାଇବ? ଆଉ ଚାଲନ୍ ଦେଖଉଛେ ମୁଇଁ କାଣା ରୋଷେଇ କରୁଛେ। କରିଦେଇଛେ ନା ସାଙ୍ଗମାନେ, ଦେଖ। ଆଉ ଇନ ହେଲା ସୋୟାବିନ୍ ଆଲୁ ଆକ୍ଚୁଆଲି ମସଲା କଷି ଦେଇଛେ। ଆଜି ତ ହେନ୍ତା ବି ଗୁରୁବାର, ବେଶୀ କିଛି ରୋଷେଇ ନେଇ କରେ ନା, ଆର୍ ହେନ୍ତା ବି ଲେଟ୍ ହେଇଗଲା ନା ଆଜି ରୋଷେଇ କରବାର୍। ଫେର୍ ବାବୁକେ ଟିକେ ବି ଫ୍ରେଶ୍ କରାବାକେ ପଡ଼ବା। ଲଞ୍ଚ ଥାଲି ସୋୟାବିନ୍ ଆଲୁ ତରକାରୀ ଆର୍ ସିମ୍ପଲ୍ ଭାତ ଆକା। ତାର୍ ଉପରେ ଟିକେ ଘି ପକେଇଦେସି ତ ଖାଇବାକେ ବଢ଼ିଆ ଲାଗ୍ବା। ଘି ଟିକେ। ଘି ଟିକେ ପକା ଲାଗେ, ଟେଷ୍ଟି ଲାଗୁଛେ। ମହାପୁରୁଷ ଆଜି ନାଇଁ ଯାଇଥି ଲଞ୍ଚ ନେଇ କରି, ତ ଆସିଛନ୍। କାଣା କରି ଆସିଛ? ବୁଲି। ବୁଲି ଦେଖି ଆସିଛ? ଦେଖି। ଆଚ୍ଛା। ରୋଷେଇ କରବାଟା ଲେଟ୍ ହେଲା ଯେ ଖାଇ ଆସିଛେଁ କୁହ, ଦେଖି ଆସିଛେଁ କୁହ। ପାଣି ଆଣ। କେଣ ପାଇଁ? ପାଣି କଣ ପାଇଁ ଆଣନ୍ତି? ଗାଧେଇବ କି ପିଇବ, ପାଣି ତ ବହୁତ ପ୍ରକାର। ଚାଲ, ଚାଲ, ଖାଅ। ଲଞ୍ଚ ଖତମ, ଚାଲଲ। Bye bye bye. ଆପଣଙ୍କୁ ଗୋଟେ ଜିନିଷ୍ ଦେଖଉଛେଁ, କିଏ କିଏ ଏନ୍ତା ଦାଁତ କିଲି ଖାଏସନ୍ କୁହନ୍? ମତେ ଭଲ୍ ଲାଗ୍ସି, ବାକି ଇ ଦାଁତ କିଲି ଦେଖିପାରୁଥିବେ, ହ୍ୱାଇଟ୍ ହ୍ୱାଇଟ୍ ଅଛେ ଗୋଟେ। ସେଟା ହେଲା, ଇଟା ହେଲା ଟିକେ ବି ରାଗ୍ ନି ଲାଗ୍ବାର୍, ବାକିଟା ଯେନ୍ଟା ଥିସି ଟିକେ, ସେଟା ଟିକେ ରେଡ଼୍ ରେଡ଼୍ ଥିସି, ମିର୍ଚି ପାଉଡ଼ର ଲାଗିଥିସି, ସେଟା ଟିକେ ଭଲ୍ ଲାଗ୍ସି। ବାକି ଏଇଟା ନେଇକରି ଆସିଛନ୍ ହ୍ୱାଇଟ୍ ହ୍ୱାଇଟ୍ଟା, ଖାଇଦେବାର କଥା ଆଉ। ଆଉ ସିଆଡ଼େ ବାବୁ ଲାଗି ଆପଲ୍ ବଏଲ୍ କରିଦେଇଛେ, ମଖାନା ଆଉ ଆପଲ୍। ଶୋଇଥିଲା ବାବୁ, ଏବେ ଉଠଲା, ସେଇ ଲାଗି। ଟିକେ ପେଷ୍ଟ କରି କରି ତାକୁ ଏଇଟା ଖୁଆବି। ବାବୁର ଖାନା ରେଡ଼ି ସାଙ୍ଗମାନେ। ଆଉ ବାବୁ ଶୋଇଛେ, ଶୋଇଛେ ମାନେ ଖେଲୁଛେ, ତାକେ ଟିକେ ଏବେ ଖୁଆବି। ଆଜିର ଭିଡ଼ିଓ ଏତ୍କି ଥିଲା ସାଙ୍ଗମାନେ। ଯଦି ଭିଡ଼ିଓଟା ଭଲ୍ ଲାଗଲା ତ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବାଟା ନାଇଁ ଭୁଲବେ। ରହିଲି, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ, ବାଏ ବାଏ।